ଏକା ଚମକି। ଏ ମା, ଧରି ଦୁତି କରମ କର ନେଇ ନିଜ ପୁର। ସଜନୀ ଲୋ ସତେ କି ନିମନ୍ତେ ବିଜେ କଲ। ବଡ଼ା ଦିନ ପରେ ଭେଟ ସାକ୍ଷାତ ନା ହେଲେ। ତମକେ ନାଇଁ ଦେଖିତି ଯେ ମନେ ସେ ଇନ୍ଦିରା ଗାନ୍ଧୀକେ ଦେଖଲା ବାରି। ଏହେତିର୍ ଲାଗି ବୁଟି ନାଇଁ ହେବା ବୋଲସି। କାଁ ବୋଲି କହେ? ପହଞ୍ଚି ନାଇଁ ପାରବା। ଏ ମକର, ତୁମର ଘର ଆଡ଼େ କେନ୍ତା କେନ୍ତା? ଇ ମା, ଆମର ଘରର କଥା ନାଇଁ କହ ରେ ମକର, ଆମର କାଣା ମନା ଦଁରା କସନା ପଡ଼ିଛେ, ଜୁନା ଗୁସିଆର ଧର୍ମେ ଦୁଇଟା ଟ୍ରାକ୍ଟର, ତିନଟା ମାର୍ଶଲ ଆର୍ ଚାରଟା ବୁଆସଲ। ମୁଇଁ ନାଇଁ କହେ, ମୋର ପେଟ ଦୁଖା। ବୁଆସଲ ତି ତିନଟା ଲୋକ ଧରସି ନା, ହଁ। ହଇ। ଆର୍ ତମର ଆଡ଼େ କେନ୍ତା କେନ୍ତା ବୁଲଛେ? ଏ ମା, ମୋର କଥା ନାଇଁ କହ ରେ ମକର। ମା, ଇ ଦେଖଲେ ସେମି ରାଞ୍ଜ ମାରି ଦିଶୁଛ, ଆର୍ ତମର କାଣା ଉଣା ହେଇଛେ? ମୋର କଥା ନାଇଁ କହ। ଇଟା ତ ମୋର ଶାଶ। ଏ ମା, ଦେଖ, ପାଖେ ବସିଛନ୍, ମୁଇଁ ନାଇଁ ଦେଖବାର୍ ନା ରେ ମକର। ନମସ୍କାର ଗୋ ରାଧା ଶାଶ। ଓଏ, ବନେ ହୋ, ଯା, ସକାଲେ ବୁଲିଯିବୁ, ହେଁ ଗୋ। ଏ ମା, ଜୁହାର କଲୁ କେଁ? ଇଟା ଦିଟା କନ ଯେ ବର୍ଷା ଟାନସି। ତାର କାକି ଶାଶ। ଏ ମକର, ତୁମର ଘର ଆଡ଼େ? ମୋର ଘରର କଥା କାଣା କହେମି ରେ ମକର, ସବୁଆଡ଼େ ଖୁଲ ଖୁଲ ମୁଲ ମୁଲ ଡାଲିଆ ଚାଷ। ଧାନ ପାଚା ପାଚି ଦିଛେ, କାଟି ନାଇଁ ପାରବାର ଗୋ। ହସୁଛେ କି ଶୁଇଛେ ଗୋ? ଏ ମା, ଶୋଇଛେ ରେ, ହେଲା ବେଲୁନ ଖାଲି କେଁ ଝୁମରା ପଡଲା ଯେ କୁମ୍ଭକର୍ଣ୍ଣର ବୁହେ ନାଇଁ ଇଟା। ସକାଲେ ନାଟ କେନ୍ତା ହେଲା ବୋଲି ପଚରାବ ନୁ, ସବୁ ଗୁଟେ ଗୁଟେ କରି କହିଦେବା। ପୁରା ଷ୍ଟୋରି ବୁଝିଛି, ସବୁ କହିଦେବା। ନେ ଉଠାଅ, ସିଧା। କାଲକେ ପାଠ ପଢି ଯିବା। ଖଲ ଖଲ ଧରନ ପାନି। ବୁହିଲା ନା ରେ ହୋ। ଝରି, ଶାଢ଼ୀ ଗୁଟେ ଦିଶୁଛେ ମା। ଇଟା ତୋର ମକର ନେଟ୍ ଥି ମଗାଲି। ଇଟା ପହଁରି ବେଲେ ମାଗି। ଇଟା ଆମର ଗାଁ ଥି ପହଁରି ଚାଲଲା ଯେ ମୁଇଁ ଆନିଦେନି। ଇ ବୁହିଲା ପାନି ହୋ, ଝରି ଶ୍ରାବଣ ମାସେ। ଆରେ ଠିଆ ଦେଇ କରି ଆଇମି ବଲିଗା ଲଗାଲ ଦରିଆ ଫାଁସି। ଝରର ପାନି ବୁହିଲା ନାଲେ ହୋ, ଝରି ଶ୍ରାବଣ ମାସେ। ଦେଇ କରି ଆଇମି ବଲି ଲଗାଲ ଦରିଆ ଫାଁସି। ଏ ମୁଇଁ ଜୁଗି ରହିଛେ, ଏ ମୁଇଁ ତାକି ରହିଛେ, ଏ ମୁଇଁ ଜୁଗି ରହିଛେ, ଏ ମୁଇଁ ତାକି ରହିଛେ, ଆଇବ ବଲି ତୁମର ଆସେ। ଖଲ ଖଲ ଝରନ ପାନି ବୁହିଲା ନାଲେ ହୋ, ଝରି ଶ୍ରାବଣ ମାସେ। କରି ଆଇମି ବଲିକା ଲଗାଲ ଦରିଆ ଫାଁସି। ଏତେ ରାତି ତମକୁ ଦେଖଲା ପରେ ମତେ କେନ୍ତା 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 ଲାଗୁଛେ ନ। କାଣା କେ ଡରସ ରେ ମକର? ହଏ, ମଝା ରାତି କିଏ କାହା ଘରକେ ଆଏସି କେ କୁହ ତ? ନାଇଁ, ନାଇଁ। ତୁମେ ଠୁଙ୍ଗ କରି ଢୁକିଛ ଯେ। ଆରେ ମକର, ଗଲା ମାସେ ନି ଆସିନା, ମୋର୍ ମକରକେ ଭେଟମି, ଭେଟମି ଗା, ଭେଟମି। ସେ ପରୁରେ ସେ ବାବୁର ବାର୍ଥଡେ ବେଲେ ଆସୁଥିଲୁ। ସତ୍ କରି କହ, ତୁମେ ଏତେ ରାତି କେନ୍ତା ଆସଲ? ଯେ ତମେ ଯଦି କିଛି କଥା ନାଇଁ କହେବ ବୋଇଲେ ରେ ମକର, ତମର ଲାଗି ଗୁଟେ ମୁଇଁ ଅଫର ଆନିଛେଁ, ଅଫର। ବାର୍ତ୍ତା ଗୋ। କାଏଁ କଥା ଯେ? ଟଙ୍କା 300 ଦେବ ବୋଇଲେ ଚେୟାର ଖଣ୍ଡେ ଦଉଛେଁ। କାଣା ଏଇଟା? କହେମି କାଁ? ସେ କଥା ତ। କହ, କହ। ହଉଛେ, ମୋର୍ କଥା ମୁଇଁ କହି ତୋର୍ କଥା କହ। ଆଗ ଇ ଦୂତିକା ବଇଲେ ଶୁଣଲ ସହି, ଇମା ଇ ଗୁପତର କଥା ଏ କହୁଛି ମୁହିଁ। ମକର, କଲେ କଲେ କହ ମକର, ମୋର୍ କାନ୍ ତଲେ ଘାଇଁ କହ। ମା, କାନ୍ ତଲେ ବୋଲୁଛେ, ତମର ଘରେ କିଏ ହେନେ ନ ଭେ? ଏତେ ରାତି କିଏ ଥିବା ମା? ଆଗ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ ପିଲା? ଓଇ। କାଏଁ ବଇଲେ? ଆର୍ ତୁମ ଠାରେ ତାଙ୍କର ବଳିଛି ମନ ମା, ଯତ ପୁରୁଷ ଭ୍ରମର। କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। କୃଷ୍ଣ ହେନ୍ତା କଥା କହିଲେ? ହଁ। ଛି। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ଭାଗ୍ୟ ଥିଲା ତୋର। ପଦେ କଥା କହଲା କି ଆତିରା ବାରି ଦେଖୁନ, ବୁବା, ବୁବା ହାତକେ ମଲକୋଛ ଯେ। ଆରେ ଭାଇ ଖାଇ, ତମକୁ ଲାଜ ସରମ ନାଇଁ ଲାଗେ କି ଏନ୍ତା କଥା? ଲାଜ ସରମ। ଯେନ୍ ମାହେଜିକେ ଲାଜ ନାଇଁ, ସରମ ନାଇଁ, ଇଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ମାନେ କହେସି। ଏ ଭଗବାନ। ମୁଇଁ ଇଟା ନଙ୍ଗଲା ହେଇଛେ। କଥା ଶୁଣ, ଏଇ 22 ହାତର ଶାଢ଼ୀ ପିନ୍ଧିଛେ। ଇ 12 ହାତର ଶାଢ଼ୀ। ଆର୍ କପଡ଼ା ନାଇଁ, ଆର୍ ଲେତା ନାଇଁ। ଆର୍ ନାଇଁ ପିନ୍ଧିଥିଲେ କେନ୍ତା? ନାଇଁ ପିନ୍ଧିଥିଲେ କାଁ ବୋଲ? ହିମା ରାଧିକା ବଇଲେ ବାଇକି ହେଲୁ। ଆଗ ହେ ପାପ ଚରିତ୍ର କାହୁଁ ଶିଖିଲୁ, ଶିଖିଲୁ, ଶିଖିଲୁ? ଓଏ ଗୋ ମୋର୍ ମା, ଇଟା କେନ୍ତା କରି ପାପ କଥା? ଇଟା ଭଲ୍ କଥା କହୁଛେ। ପରର ପିଲା ପରର ଟୁକେଲକେ ମକର ଛାତି ତଲେ ଲେଖି ଦେଇଛେ ଭଗବାନ। ଭଗବାନ। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର। ଏ ମା, ଶ୍ରୀକୃଷ୍ଣ ଅଟନ୍ତି। ମହଲା କଥା କହିଲେ। ହଏ ଗୋ, ଢୋଲିଆ ପିଲା। ଓ ମା। ମକର ଘରକେ ମକର ସାଙ୍ଗ ଆସିଲେ କେନ୍ତା ଅଛ, କେନ୍ତା ନି, ଭଲ୍ ମନ୍ଦ, ସୁଖ ଦୁଃଖର କଥା। ସେ ତମର